ଆଜି ଗୁଟେ ମିନି କଥାନୀଟେ। କଥାନୀର୍ ନାଁ ହେଲା ସବୁ କାମ୍ ଖାଏଲା କରୋନା। 17 ତାରିଖ ମେ ମାସେ ସମ୍ବାଦ ଜୁଗାର ଫରଦନେ ପ୍ରକାଶ ପାଇଥିଲା ଇ ମିନି କଥାନୀଟା। କଥାନୀର୍ ନାଁ ସବୁ କାମ୍ ଖାଏଲା କରୋନା। ସମାରୁ ଦଦା, ତାର୍ କୁଟୁମ୍ନ ଚାର୍ ଲୋକ୍, ମା ବାପା ସାଙ୍ଗେ ତାପନେ ଦୁଇ ଭେଇ, ସେମାନେ ମଜରିଆ ଲୋକ୍। ଫି ଦିନ୍ କବାର୍ ଗୁତା ଗଲେ ଯାକ ଚଲେ। ଘରେ ବେଶୀ ପଏସା ନାଇଁ। ଦିନେନୁ ଦୁଇ ଦିନ୍ କବାର୍ ବନ୍ଦ ହେଇଗଲେ ପଏସା ନାଇଁ ଆନଲେ ଘରେ ଯେ ଚୁହ୍ଲା ନାଇଁ ଜଲେ। ହେଲେ ଏବେର୍ ହାଲାତଟା ବନେ ଖରାପ୍। ସବୁଆଡ଼େ କରୋନା, କରୋନା ଆର୍ କରୋନା। ସବୁନ ଚାପିଗଲାନ। ଯେନ୍ଥିର୍ ଲାଗି ଏବେ ସବୁଆଡ଼୍ ବନ୍ଦ ଅଛେ। ଦୁକାନ୍, ବଜାର୍, କାମ୍, କବାର୍ ସବୁ ବନ୍ଦ ଅଛେ। କାଏଁଯେ ବେଲେ ଲୋକର୍ ଭିଡ଼୍ କରବାର୍ ମନା, ବେଲେ ଗହଲି ଜାଗାମାନ ସବୁ ବନ୍ଦ ଅଛେ। ଆର୍ ସେଟା ଇ ଲୋକର୍ ହିତ ଲାଗି ଆଏ। ହେଲେ ସମାରୁ ଦଦା, ଯାହାର୍ ଘରେ ଦିନାଦୁ କବାର୍ ବନ୍ଦ କରିନେଲେ ଘରେ ଅରନ୍ଧା ଭୁକେ ଶୁଇବା ପଡ଼୍ସି। ହେଲେ କାଏଁ କରବା? ଇ ତାଲା ବନ୍ଦ ଲାଗି ସମାରୁ ଦଦା ଘରେ ବି ଏବେ କାମ୍ ଯାଇ ନି ପାରବା। ଏବେ ବେଲେ ବେଲେ ଖେଇକରି ଆର ବେଲ ଭୁକେ ଶୁଇବା ପଡୁଛେ। ଘରେ ଯେ ଆର୍ ଦିନାଦୁ ପରେ ପଏସା ସରବାନ। ଖାନା ଜିନିଷ୍ ବି ଅଭାବ୍, ସବୁ ଦିନାଦୁ ପରେ ସରବାନ। ସମାରୁ ଦଦା ଏବେ ବନେ ଚିନ୍ତାନ। ସତେ ଇ କରୋନା ହିଁ ସବୁ କବାର୍ କାମ୍ ଖାଏଲା, ସବୁ କାମ୍ ଖାଏଲା, ସବୁ କାମ୍ ଖାଏଲା।